ଜୁହାର, ଆମର୍ ଚ୍ୟାନେଲ୍‌କେ ସ୍ୱାଗତ। ଆଜିର୍ ଦେଖମା ଗୁଟେ ନୂଆ ଜାଗା। ସେ ଜାଗା ହଉଛେ ବରଗଡ଼ ଡିଷ୍ଟ୍ରିକ୍ଟର ଖୁଣ୍ଟପାଲି ଗାଁର ଜିରା ନଦୀ। ଆଉ ସେ ନଦୀରେ ଶିବ ମହାପ୍ରଭୁ ଲିଙ୍ଗ ଫୁଟିଛନ୍। ଆଉ ସେ ମନ୍ଦିରର ଯାତ୍ରା ବଛରକ ଥରେ ହେସି, କାର୍ତ୍ତିକ ପୁନିକେ। ଆଉ ଲୋକ ଦେଖବାର୍ ଲାଗି ବହୁତ ଭିଡ଼ ହେସନ୍। ତ ଆଜି ଆସୁନ୍ ପାଖୁ ଦେଖମା ସେ ମହାପ୍ରଭୁଙ୍କୁ, ଶିବ ମହାପ୍ରଭୁ। ଦେଖୁନ୍, ଯାତ୍ରା ହେଲେ ଆପଣ ଦେଖବାର୍ ଲାଗି ଚାହିଁଲେ ବି ଦେଖି ନାଇଁ ପାରୁଥାନ୍। ଆଜି ତାଙ୍କୁ ପାଖୁ ଦେଖମା। ଇଟା ଲିଙ୍ଗ ଫୁଟିଛନ୍ ମହାପ୍ରଭୁ ଶିବ। 2 ବରଷ ହେଇଗଲାନ, ଇ ମନ୍ଦିରର ମଜା ଆଉ ଲୋକ୍ ନେଇ ନାଇଁ ପାରବାର୍, ଆଉ ଯାତ୍ରା ବି ଫିକା ପଡ଼ିଛେ। ଦେଖୁନ୍, ଜିରା ଭିତରେ ମନ୍ଦିର ବନା ହେଇଛେ ନୂଆ କରି, ସେ ଜାଗାରେ ବି ଲୋକଙ୍କର ଭିଡ଼ ବହୁତ ଲାଗି ରହିଥିସି। ଇଆଡ଼େ ଦେଖୁନ୍ ପ୍ରାକୃତିକ ଦୃଶ୍ୟ, ଯେନ୍ତା କି ଆପଣ ଥରେ ଆସଲେ ଫେର୍ ଡବଲ ଆସବାର୍ ଲାଗି ମନ୍ ଲାଗ୍ବା ଆପଣଙ୍କୁ। କରୋନାର ଲାଗି 2 ବରଷ ହେଲା ବନ୍ଦ ହେଇଛେ ଯାତ୍ରା ପର୍ବ। ତ ଏଥର ଲକଡାଉନ ଖୁଲଲାନ, ଯାତ୍ରା ବି ଆରମ୍ଭ ହେବା ଏଥର। ଆର୍ ଦେଖବାର୍ ଲାଗି ଆସବେ ଇ ଜାଗାକେ, ଆର୍ ଦେଖବେ, ଇଥୁର୍ ମଜା ବି ନେବେ ଆପଣମାନେ। ଖୁଣ୍ଟପାଲି ଗାଁରୁ ଜିରା ନଦୀକେ ହାରାହାରି 1.5-2 କିଲୋମିଟର ପଡ଼ିଯାଏସି। ଆଖପାଖ ଅଞ୍ଚଳର ଯେତେ ବି ଶିବ ଭକ୍ତ ଅଛନ୍, ସମସ୍ତେ ଦେଖବାର୍ ଲାଗି ଆଏସନ୍, ଯାତ୍ରାର ମଜା ଉଠାସନ୍। ଆଉ ଯାତ୍ରା ଭଲ୍ ଲାଗ୍ସି। ଆପଣମାନେ ବି ଥରେ ଆସୁନ୍ ଆଉ ଯାତ୍ରା ଦେଖିକିରି ଯାଉନ୍, କେନ୍ତା ମଜା ଲାଗ୍ସି ଯାତ୍ରା, ଆର୍ ମତାମତ ଦେବେ। ଆମର୍ ଇ ଚ୍ୟାନେଲ୍ରେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆର୍ ପାଖର୍ ବେଲ୍ ଆଇକନ୍‌କେ ଦବାବେ ଆଉ କମେଣ୍ଟ ସେକ୍ସନରେ ଆମକୁ ଜଣାବେ। ତାହେଲେ ଆସୁନ୍ ଶିବ ବାବାଙ୍କୁ ପାଖୁ ଟିକେ ଦେଖମା। ଏ ଦେଖୁନ୍, ଇଟା ଶିବ ବାବାଙ୍କର ଲାଇଭ୍ ଦୃଶ୍ୟ। ପହଲା ଯେତେବେଲେ ଆସବେ ରେଲ୍ ଲାଇନ୍ ତରୁ କରି ଶିବ ମନ୍ଦିରକେ ଯିବାର୍ ଲାଗି ଅଛେ ରାସ୍ତା।